ତ ଜୁହାର, ସ୍ୱାଗତ କରୁଛେଁ ପ୍ରଦୀପ ଦେଶୀ କୁକୁଡ଼ା ବ୍ଲଗ୍‌କେ। ଆଉ ଆଜି ମୁଇଁ ଚିଅଁ ଆନିକରି 4 ଦିନ ହେଲାନ, ଆଉ 4 ଦିନ ହେଲା ପରେ ମୋର୍ ଚିଅଁ ମାନେ କେନ୍ତା ଆକ୍ଟିଭ୍ ଅଛନ୍ ଆଉ ହେଲ୍ଦି ଅଛନ୍ ଆଉ କେନ୍ତା ଗ୍ରୋଥ୍ କରୁଛନ୍, ସେଟା ମୁଇଁ ଏ ଭିଡ଼ିଓରେ ଆପଣମାନକେ ଦେଖାବାକେ ଚାହୁଁଛେଁ। ତ ଆସନ୍ ଦେଖମା। ତ ଦେଖି ପାରୁଥିବ, ଏଇଟା ସକାଲର୍ 6ଟା ହେଇଛେ। ତ ଟିକେ ଅନ୍ଧାର ଅଛେ, ମୁଇଁ ସାଇଡ୍ ସାଇଡ୍ ଆଡ଼େ ଏଇଟା ଜରି ଢାକି ଦେଇଛେଁ। କାଏଁଥିର୍ ଲାଗି ବଏଲେ ବର୍ଷା ହଉଥିଲା, ତ ହେଥିର୍ ଲାଗି। ତ ଦେଖି ପାରୁଥିବ, ଚିଅଁ ମାନେ 4 ଦିନ ହେଇଗଲା, ବହୁତ ସୁନ୍ଦର ଭାବରେ ଆକ୍ଟିଭ୍ ଅଛନ୍, ଆଉ ତାକର୍ ପେଟକା ମାନେ ବି ଆଖରି ଗଲାନ। ତ ଦାନା ଏଟା ମୁଇଁ ଦେଇଛେଁ। ତ ବହୁତ ବଢ଼ିଆ ଅଛନ୍। ତ ଆମର୍ କୁକୁଡ଼ା ଚିଅଁ ମାନେ ତ ବହୁତ ସୁନ୍ଦର ଆକ୍ଟିଭ୍ ଅଛନ୍ ଆଉ ହେଲ୍ଦି ଅଛନ୍। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍‌ଟେ କରିଦିଅ।